କଥା କହିଦେଲେ ବୁଝବ ଗୋ ମୋର ଧନ। ତୁମର କାଣା ଅଭାବ ହେଇଛେ ଗୋ? ଆଗୋ ଦୂତିକା ବୋଇଲେ ନନ୍ଦ ତନଜ, ଆର୍ କି କାର୍ଯ୍ୟେ ସୁମରିଲ ମତେ ଆଜ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଆରେ ରଙ୍ଗା ରଙ୍ଗା ଅବତାର ଯହିଁ କି ଗୋପାଳୁଣି ତୁଳେ ମୁହିଁ। ଆଗୋ କରି ନାହିଁ ରାସ ଆଜେ ଯାଏ ବାସ ଦୂତିକେ ଗୋ ସଜନୀ। ମତେ ଗୋପୀଏ ଚିହ୍ନିଲେ ନାହିଁ ଗୋ ଦୂତିକା। ଏମାନେ ନାଇଁ ମାନନ୍ ଗୋ ମା, ଉତ୍ପତ୍ତିଆଟା ମାନେ କାଁ କରବ, ତୁମେ କହେଲେ ହେଲେ ମାନୁଛନ୍ କେଁ? ଏନ୍ତା ଉତ୍ପାତ ହଉଛନ୍। ହେଟା ନାଇଁ କର ବୋଲୁଛନ୍ ଏନ୍ତା। ଆର୍ କାଁ କରି ମାନେ ବକ୍ ବକ୍ ହଉଛେ ଯେ ବା ଡୁକେ ପିଇ ନେଇଛନ୍। ହଉ। ଆଗୋ ବାବୁ। ହଁ, ହଁ। ତାହେଲେ କାଁ ଅଭାବ ହେଇଛେ ତୁମର, କହିଦିଅ ତ। ହଁ, ହେଥିଲାଗି ମାନେ ଏନ୍ତା ହଉଛନ୍। ଦୂତି ଗୋ। ଓ ଗୋ। ଆଗୋ କହେମି କହେମି ବୋଲି ଆରେ କେତେ ବେଲୁ ଡାକୁଛେ। ସତେ କାଁ? ଦୂତି ଗୋ। ଓ, ଓ। ଆରେ ମନର କଥା ଖୁଲି କରି। କେନେ କହୁଛ ବୁଆ? ମତେ କହ। ଦୂତି ଗୋ। ୱା, ୱା। ଏଖନ କହି ଦେଉଛେ। ଏ ଦୂତି ତୋର କସମ ଗୋ। କାଣା ହେଇଛେ ଜାନିଛ? କାଁ ହେଇଛେ ଗୋ ବାବୁ? ଆରେ ଜନେକେ ମୁଇଁ ଭଲ ପାଉଛେ। ଏ, ବୁଢ଼ାଲା ରେ। ଏ, ବୁଆ, ବୁଆ, ବୁଆ। ନେଇ ବେବଲା, ନେଇ ବେବଲା, ନେଇ ବେବଲା, ନେଇ ବେବଲା। ମାଗୋ, ମାଗୋ। ଆଗୋ ର। ଭଲ୍ ପାଉଛୁ କାକେ? ଏ ପିଲା ଭଲ୍ ନାଇଁ ପାଏବୁ, ଭଲ୍ ହେଲେ ଚିରି ହେସନ୍। ଆଜକାଲ ଯଦି ଯେ ଯାହାକେ ଭଲ୍ ପାଏସି ଚିରି ହେସନ୍। ଆଗୋ ବାବୁ, ଭଲ୍ ପାଏବ ଜଣେକେ, ଆର୍ ଧୋକା ଦେବ ଜଣେକେ, ହେଟା ଭଲ୍ ନୁହେଁ ସେ ଗୋ ବାବୁ। ନାଇଁ ଗୋ ଦୂତି। ହଁ, ହଁ। ମୋର୍ ମନ୍ ଭିତରୁ, ମୋର୍ ଦିଲ୍ ଭିତରୁ ଭଲ୍ ପାଉଛୁ। କେଭେ ଧୋକା ନାଇଁ ଦିଏ ଗୋ ମୋର୍ ସୋନା। ତୁମେ ତ ମତେ ବିଲା ଭଲ୍ ପାଇଥିଲ ଗୋ ବାବୁ। ହଏ ଗୋ ଦୂତି। ତୁମେ ସମକୁ ଗୋପପୁରେ ଭଲ୍ ପାଇବ ଯେ ଆମେ ଇଟା କେନ୍ତା ମେଲା ଖାଉ ହେମୁ? ନାଇଁ ଗୋ ମୋର୍ ସୁନା। ହାୟ, ହାୟ। ମୁଇଁ ଖାଲି ଜଣେକେ ନ ଭଲ୍ ପାଇଥିଲି। କାହାକେ ଭଲ୍ ପାଇଲ? ଦୂତି ଗୋ। ଆଗୋ ଦୂତି। ଆଗୋ କହେମି କହେମି ବୋଲି କେତେ ବେଲୁ ଡାକିଛେ। ମନର କଥା ଖୁଲି କରି ତମକୁ କହି ଦେଉଛେ। ଏ ଦୂତି ତୋର କସମ ଗୋ, ଜଣେକେ ମୁଇଁ ଭଲ୍ ପାଉଛେ। ଏ ଦୂତି ତୋର କସମ ଗୋ, ଜଣେକେ ମୁଇଁ ଭଲ୍ ପାଉଛେ। ଦୂତି ଗୋ, ସୁନା। କଣା ଗୋ ଗେଲା? ଆଗୋ ଭାବୁଛେ ଇ ମନ, ଦେଖୁଛେ ସପନ, ସେ ମୋର୍ ହେଇଗଲେ। ଆର୍ ଫୁଲ ଠାନୁ ତାକେ ତୁଲି ଆନି ଗୋ ରଖିଲେ ଥିଲେ ରେ ଗେଲେ। ଭାବୁଛେ ଇ ମନ, ଦେଖୁଛେ ସପନ, ସେ ମୋର୍ ହେଇଗଲେ। ଫୁଲ ବଗିଚାନୁ ଚୁରେଇ ନେଥି ଗୋ ରଖି ଦେଇଥିଲେ ରେ ଗେଲେ। ମିଠା ବୋଲି ଜହର ଦେଲେ, ପି ଦେଇଥିଲେ ରେ ଗେଲେ। ମିଠା ବୋଲି ଜହର ଦେଲେ, ପି ଦେଇଥିଲେ ରେ ଗେଲେ। ଡାକି ରହିଛେ। ସେ କେନ୍ ଘଟଣା ଯେ ଟିକେ ମତେ କହିଦିଅ ତ ମୋର୍ ସୁନା। ହେନ୍ତା କାଁ ଗୋ ସଜନୀ? ସେ ନା ଟିକେ କହିଦିଅ, କିଏ ଯେ ସେ ଗୋପପୁରେ କିଏ ଗୋ ବାବୁ ହେନ୍ତା ସୁନ୍ଦର ଅଛନ୍? ହଁ। ଯଦି ତମକୁ ମୁଇଁ କହିଦେମି ବୋଇଲେ, ହେ, ହେ। ସେତେ କା ଆନିଦେବ ତ ମୋର୍ ସୁନା? ହଏ ଗୋ, ଆନିଦେମି। ସତେ ଗୋ ଦୂତୀ? ସତେ ଗୋ ବାବୁ। ବାବୁ, ଯଦି ଦୂତୀକେ ଆମେ କହିଦେନା ବୋଇଲେ, ହଁ। ନେଇକରି ଆସବେ ତ ସେ ମୋର୍ ସୁନାକେ ଟିକେ ପଚର ତ ସଖା। ଯେ ଆମର୍ କଥା ମାନବ କେଁ? କାଣା ମାନମି ଗୋ? ତମକୁ ସାମାନଟେ ଅନେଇ କରମୁ। କାଇଁ ସାମାନ ନି ବୋଲବ ମତେ? ନୂଆ ଜିନିଷଟେ। କାଇଁ ନୂଆ ଜିନିଷ ନି ବୋଲବ ଯେ? କହିଦେ ରେ ବା। କହ ତ ଗୋ ବାବୁ, କାଣା କହୁଛ ଯେ? କହିଦେମି? ହଁ ଗୋ, କହ। ଏ ଦୂତିକା ଗୋ, ସଜନୀ ରେ, ମତେ ଆଣିଦେ ରାଧା ଚନ୍ଦ୍ରମା। ଏ, ଗାଁ ଲୁକେ ନର୍ଦ, ନର୍ଦ ଗୋ ମା ବଏନେ। ଏ ମା ନର୍ଦ ଭେଜା ବୁଡ଼େଇ ଦେଲା ପିଲା। ଏ ବୁଆ ଗୋ ବୁଆ। ଆଉ ନାଇଁ ହୁଏନ ଗୋ ମୁଇଁ। ଏ ମା ଭେଜା ବୁଡ଼େଇ ଦେଲା। ଚନ୍ଦ୍ରମାକେ ଆନିଦେ ବୋଲଛେ, କେନ୍ ଚନ୍ଦ୍ରମା ଆନିନେମି ନ? ମା ଗୋ, ମା ଗୋ। ହଏ ଗୋ ଦୂତୀ, ହେ। ତମେ ତ ଏଛେନ୍ କହେଲ ଯେ ଆନିଦେମି ବୋଲି କହେଲ। ହଁ। କାଁ ହେଲା ଯେନ୍ତା ଛଟପଟ ଅଛ ବୋଲୁଛ? ମା ଗୋ, ମା ଗୋ, ମା ଗୋ, ତୁମେ ନାଇଁ ହେଲା କଥା କହୁଛ ସୁନ। ଆଗୋ ମୋର୍ ସୁନା, ହେ, ହେ। ଯେନ୍ କଥା ହେଉଛେ ସେଟା ତ କହୁଛେ ଗୋ ମୋର୍ ଧନ। କହ, କହ। ବାବୁରେ, ଏ ଦୂତିକା ଗୋ, ସଜନୀ ରେ, ମତେ ଆଣିଦେ ରାଧା ଚନ୍ଦ୍ରମା। ଦୂତୀ, ମୋର୍ କଥା ଭଲସେ ବୁଝ ଗୋ ମୋର୍ ଧନ। ବୁଝୁଛେ, ତୋର୍ କଥା ସବୁ ବୁଝୁଛେ ପିଲା। ସଖା। ତେଲ୍ କେନେ ଦେସୁ? ମୁଇଁ କାନେ ଦେସି କା, ନଖମୁଣି ନ ଦେମି କେଁ? ନଖମୁଣି ନ ଦେମି, କାନେ ଦେସି। ହଁ। କାନେ ଦେସି, କାନେ। ତୁଇ କେନ ଦେସୁ? ହେ, ତୁମ ପର। ଦୂତୀ ଗୋ। ବା, ବା। ହେ ଦୂତିକା ଗୋ, ସଜନୀ ରେ, ମତେ ଆଣିଦେ ରାଧା ଚନ୍ଦ୍ରମା। ଗୋ, ସଜନୀ ରେ, ମତେ ଆଣିଦେ ରାଧା ଚନ୍ଦ୍ରମା। ଯମୁନା କୂଳରେ ଯାହା ଦେଖିଛେ ଯେ ଗୋ, ଯାହା ଦେଖିଛେ ଯେ। କାଣା ଦେଖଲ, ଯମୁନା କୂଲେ କାଣା ଦେଖଲ? କାଣା ଠିକରି? କାଣା ଦେଖିଛେ ଜାଣିଛ ଦୂତୀ? ଠିକରି ପରେ ଦେଖିଛ ରେ, ଏ ବୁଆ। ଆମେ ଯା ବୁଡ଼େଇ ଦେଲୁ ତୁଇ। ୱା, ୱା। ହଁ। ହିଟା ଦେଖିଛେ। ବୁଆ ଗୋ, କାଣା ଦେଖଲୁ ବୁଆ ତୁଇ ଯମୁନା କୂଲେ କାଣା ଦେଖଲୁ? ନୂଆ ଜିନିଷ, କାଣା ଦେଖିଛେ ଜାଣିଛ ଦୂତୀ? ନୂଆ ଜିନିଷ। କାଣା ଦେଖଲ? ଆରେ ଯମୁନା କୂଳରେ ଯାହା ଦେଖିଛେ ଯେ ଗୋ, ଯାହା ଦେଖିଛେ ଯେ। ହେ ସେ ତ କହେଲେ ନାଇଁ ସରେ ତାର ଗୁଣ ସୀମା। ଦୂତିକା ଗୋ, ସଜନୀ ରେ, ଗୁମାନୀ ଗୋ, ମତେ ଆଣିଦେ। ଆ, ମୋର୍ ଗୁଲଗୁଲା। ଦୂତୀ ଗୋ। ୱା, ୱା। କାଣା ହେଇଛେ ଜାଣିଛ ଗୋ ମୋର୍ ଧନ? କାଣା ହେଇଛେ ମୋର୍ ଧନ? ଆଗୋ ସେ ଜୀବ ମୁଇଁ ପରମ। ହୋ, ହୋ। ଭିନ୍ନ ଭିନ୍ନ ଗୋ ଦୂତୀ, ନୁହେଁ ଆମେ ଭିନ୍ନ ଭିନ୍ନ। ନାଇଁ, ଢୁଡ଼ା ଛେଦାମି ମୁଇଁ ଆର୍ ଝୁରି ଧରବୁ ତୁଇ। ରାଧା କିଏ ବୋଲି କହୁଥିଲ? ମୁଇଁ ଆର୍ ଝୁରି ଧରବୁ ତୁଇ। ତୋରଟା ଶ୍ରୀମୁଖ, ମୋରଟା ଥୁତନା। ନାଇଁ ଗା? ଢୁଡ଼ା ଗା ମୁଇଁ ଛେଦାମି ଗା। ହଁ, ହଁ। ଦୂତୀ ଗୋ, ସେ ମୋ ରାଧା ମାଇ ଜୀବ ହେଲେ, ମୁଇଁ ହେଉଛେ ପରମ ଗୋ ଦୂତୀ। ଆଗୋ ସେ ଜୀବ ମୁଇଁ ପରମ। ନୁହେଁ ଆମେ ଭିନ୍ନ ଭିନ୍ନ ଗୋ ଦୂତୀ, ନୁହେଁ ଆମେ ଭିନ୍ନ ଭିନ୍ନ। ଆଗୋ ରାଧା କୃଷ୍ଣ ଗୀତା ଗାଲେ ପୁଣ୍ୟ ପାଏମା ଗୋ ଦୂତୀ, ପୁଣ୍ୟ ପାଏମା। କାଁ ହେଲା ଯେ ତୁଇ ଏନ୍ତା ହଉଛୁ ରେ ମା? ତୁମ୍ପା। କାଁ ହେଲା ଯେ ଏନ୍ତା ହଉଛୁ? ଓ ଆଜ୍ଞା, ପହେଲା ତତେ ପ୍ରସାଦ ପଡ଼ବା। ତୁମେ ଯେନ୍ ୟୁଟ୍ୟୁବକେ ଆନିଛ, ଇନ ଆମକୁ ଦେଖଉଛ, ଆମରଟା ଦେଖୁଛ, ତୁମେ ବିଲ ଦେଖୁଛ, ଆମେ ବିଲ ତୁମରଟା ଦେଖୁଛୁଁ। ଯେ ତୁମେ କେତେ ପୁଣ୍ୟ ପାଇଛ ହୋ ଆଜ୍ଞା ମାନେ, କହ ତ ମତେ। ତୁମେ କାଁ କାଁ ପୁଣ୍ୟ ପାଇଛ? ହାଁ? ତୁମେ କାଁ କାଁ ପୁଣ୍ୟ ପାଇଛ? ଏ ବୁଆ, ହେ ବୁବରେ ଡେଲି ଦେଖୁଛନ୍ ନୂଆ ନୂଆଟା। ତୁମେ କାଁ ପୁଣ୍ୟ ପାଇଲ? ହଁ, ମାନେ କାଁ ଡେଲି ନାଇଁ ଦେଖବେ, ନୂଆ ନୂଆଟା, ନୂଆ ନୂଆଟା, ନୂଆ ନୂଆଟା ଦେଖୁଛନ୍। ହେ ଆମର ମାନିନୀ ଟିଭି, ହଁ। ପାୟଲ ମିଡିଆ, ହଁ। ସୁରେଶ ମିଡିଆ, ହଁ। ଇଆଡ଼େ ଭୈରବୀ ମିଡିଆ ଅଛନ୍, ବୁବରେ ନୂଆ ନୂଆଟା ଡେଲି ଦେଖୁଛନ୍। ଡେଲି ଦେଖୁଛନ୍ କାଣା? ହେମାନେ ଦେଖି ଦେଖି କରି ହେମାନେ ସେଟ୍ ସେଟ୍ଟା ହେଇଗଲେନ, ନୂଆ ନୂଆଟା, ନୂଆ ନୂଆଟା। ତାକର୍ ଘରରଟା ମାନେ ଛାଡ଼ି କରି ପରରଟା ମାନେ ଦେଖୁଛ, ତୁମକୁ ପାପ୍ ହେବା ନାଇଁ। ହେ, ହଁ। ଲଟା ହେଇଛେ ଡୁଲି କେ, କାଁ କରବୁ ରେ? ହେ, ଲଟା ହେଇଛେ ଯେ ଦାଁତି ନାଇଁ କାଟିବ ନେ କେଁ? ଇଥର ଲଟା ବାଛବେ ଯେ। ବାଛୁଥାନ୍ ମା ୟୁଟ୍ୟୁବ ବାଲା। ଆଗୋ ଦୂତୀ, ୱା, ୱା। ଯଦି ରାଧା କୃଷ୍ଣ ନାମ ଯଦି ଭଜୁଥିମା ଗୋ ଦୂତୀ, ହଁ। ତାହେଲେ ଆମେ ପୁଣ୍ୟ ପାଇ ପାରମା ଗୋ ମୋର୍ ସୁନା। ହଁ, ତୁମେ ପୁଣ୍ୟ ପାଉଟା ବା, ମୁଇଁ ନାଇଁ ପୁଣ୍ୟ ହୁଏ। ବାବୁରେ। ପୁଣ୍ୟ କରି କହିଦେ, କହିଦେ ବୁଆ, ଭୁର୍ତେ କରି କହିଦେ। ଆଗୋ ରାଧା କୃଷ୍ଣ ଗୀତ ଗାଲେ ପୁଣ୍ୟ ପାଏମା ଗୋ ଦୂତୀ, ପୁଣ୍ୟ ପାଏମା। ଓରେ! ଗୋ, ସଜନୀ ଗୋ, ଗୁମନି ଗୋ। ତୋର କେନ୍ କକାର କନିଆ ରେ? ହାଁ? ଆରେ ତୋର କେନ୍ କକାର କନିଆ? ପିଲା କାଁ ବୋଲବୁ ବୁଆ, କାଁ ବୋଲବୁ ତୁଇ? ରାଧାକେ ମୁଇଁ ମାଇ ବୋଲି କହେସି। ପିଲାକେ, ପିଲା ବୋଲସି ମାଇ। ହଁ। ବୋଇଲେ ତମେ ସେ ପିଲାର ମାଇକେ କାଁ ବୋଲସ? କାଁ ବୋଲସି? ହଁ। ମକର ମକର ହେସୁଁ, ସଙ୍ଗାତ ସଙ୍ଗାତ ହେସୁଁ। ହଁ। ବୋଇଲେ ତୁମେ କାଁ ବୋଲବ? ସାଙ୍ଗ ବୋଲବ କି ସଙ୍ଗାତ ବୋଲବ ସିନା, କାକି ବୋଲବ କେନ୍ତା କରି? କାକି ବୋଲସି କାଁ? ଏ, ତୋତେ ଲାଜ ନାଇଁ। ଘିଚି କରି ଦେ। ଆଗୋ ବାବା। ହଁ ଗୋ ଦୂତୀ। ଆଗୋ ରାଧାକେ ତ ବୋଲସ ମାଇ ମା। ଆରେ ମାଇର୍ ସଙ୍ଗେ ପିରତି କାହିଁ ଗୋ, ମାଇର୍ ସଙ୍ଗେ ପିରତି କାହିଁ? ହଁ, ହଁ। ତମର ଆଡ଼େ ନାଇଁ ଚଲବାର ଭାଇ। ଆମର ଆଡ଼େ ନାଇଁ ଚଲେ ଗୋ, ମାଇ ଭଞ୍ଜା କେନ ଦେଖିଛ କେଁ? ହାଁ? ଦେଖିଛ ତୁମେ? ଆମର ଆଡ଼େ ଚଲୁଛେ ମା। ତୁମେ ନାଇଁ ହେଲା କଥା ନାଇଁ କହ ଗୋ ବାବୁ। କାଁ ହେଲା ଯେ? ଆଗୋ ବାବୁ। ହଁ ଗୋ ସଜନୀ, ଏ ନନ୍ଦ ସୁତ କଳା କହ୍ନେଇ ମା, ନନ୍ଦ ସୁତ କଳା କହ୍ନେଇ। ଏ ରାଧାକେ ତ ବୋଲସ ମାଇ ଗୋ, ମାଇ ସଙ୍ଗେ ପିରତି କାହିଁ ମା, ମାଇ ସଙ୍ଗେ ପିରତି କାହିଁ? ପହେଲେ ବରତା ଯିବି ମୁଇଁ ପରତା, ଏ ପହେଲେ ବରତା ଯିବି ମୁଇଁ ପରତା। ଆରେ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନନ୍ଦ ସୁତ କଳା କହ୍ନେଇ ମା, ନନ୍ଦ ସୁତ କଳା କହ୍ନେଇ। ଆଗୋ ବାବୁ। କହ ଗୋ ସଜନୀ। ମତେ ତ ସଗାତ ବୋଲି ଡାକ ଦେସ। ହଏ। ଧନ। ମୁଇଁ ଗୁଟେ ତୁମେ ସାଙ୍ଗ। ହଁ, ହଁ, ହଁ। ମୁଇଁ ବି ଗୁଟେ ତୁମର ସ୍ତ୍ରୀ। ହଁ। ତୁମେ ତ ମୋର ସେକେଣ୍ଡଟା ଗୋ। ହେଁ? ହେଲା। ହଏ, ହଏ, ହଏ। ଏକ ନମ୍ବର ମୁଇଁ। Excuse me. ଆର୍ ଦୁଇ ନମ୍ବର ରାଧା। Excuse me. ତୁମେ ନାଇଁ। ମାଇନସ୍ ପ୍ଲସ୍ 64 ବାଲା ଉଠ। ତୁମର ନା ଆର୍ କିଛି ନାଇଁ ଲେନ୍ ଦେନ୍ ମୋର୍। ବୋଇଲେ ଜିନିଷକେ ମନ ନାଇଁ। ମୋର୍ ଜିନିଷ ଆଇଲାନ। ଘିଚି କରି ଦେ, ଜାକି ଦେ। ଜାକି କରି ହାତେ ଘିଚି ଦେ। ର, ଘିଚିବୁ। ଆଗୋ ବାବୁ। ହଁ ଗୋ ସଜନୀ। ଯଦି ରାଧାକେ ମାଇ ବୋଲସ। ହଁ ଗୋ ମୋର୍ ଧନ। ମାଇ ଭଞ୍ଜା ତୁମେ କେନ୍ତା କରି ପିରତି ହେଲ ଗୋ ବାବୁ, ମତେ ଟିକେ ବୁଝେଇ ଦିଅ ତ। ଇ କଥା? ହଏ, ହଏ। ଇ କଥା କେତେବେଲୁ ପଚରାଦେଲେ କହି କରି ମୁଇଁ ତମେ ତ ରାଧା କୃଷ୍ଣ ତ ଭାଇ ଭଉଣୀ ବିଲା ବୋଲସନ୍। ହେଁ? ତାର ମାଇ ଝିଆରା ବିଲା ବୋଲସନ୍। ହଁ, ହଁ, ହଁ। ହେଁ? ତ ଇ କଥା କେନ୍ତା ହେଲେ? ମତେ ଟିକେ ଟା ବୁଝେଇ କହ। ବୋଇଲେ ଇ କଥା ବୁଝେଇ ଦେଲେ ତମେ ମୋର୍ ମାଇକେ ନେଇକରି ଆସବ ତ? ହେ। ସତେ ଆନବ? ସଖା ହୋ। ଓ, ଓ! ତ ଦୂତୀ କହୁଛନ୍ ରେ ବାବୁ। ହଁ। ତମେ ତ ରାଧାକେ ମାଇ ବୋଲସ। ହେ, ହେ। ଆର୍ ପିରତି କେନ୍ତା କରି କଲ? ହଁ ବିଲା। ଯଦି ଇ କଥା କହିଦେବ ବୋଇଲେ, ତୁମର ରାଧା ମାଇକେ ନେଇକରି ଆସବ। ପିରତି କେନ୍ତା କରସନ୍? ହେ। ହଁ ଗୋ। ରାଧା କୃଷ୍ଣ ଦୁହେଁ ଭାଇ ଭଉଣୀ। ହଁ, ହଁ। ରାଧା ଜନ୍ମ କଲେ କୃଷ୍ଣଙ୍କୁ, ହଁ, ତା ପୁଅ ମାଇଲା କଂସକୁ। ହଏ ଗୋ ଧନ। ଇଟା କେନ୍ତା ବାବୁ? ଇଟା ତ ଚମତ୍କାର କଥା। ହେଁ? ରାଧା କୃଷ୍ଣ ଦୁହେଁ ଭାଇ ଭଉଣୀ, ରାଧା ଜନ୍ମ କଲେ କୃଷ୍ଣଙ୍କୁ, ହଁ, ହଁ। ପୁଅ ମାଇଲା କଂସକୁ। ବୋଇଲେ ତୁମେ ତ ଭାଇ ଭଉଣୀ ବିଲ, ମାଇ ଝିଆରା ବିଲ, ତୁମର ମା ବିଲ ଏ। ହଁ। ତ ତୁମେ ଇଟା କେନ୍ତା ଏନ୍ତା କରୁଛ ବାବୁ? ଇଟା ତ ଦୁନିଆର ହାଲ ଚାଲ, ଇ ଗାଁକେ ଶିଖେଇ ଆଇଛ କାଁ ବୁଆ? ହେନ୍ତା ନାଇଁ ଗୋ ମୋର୍ ଧନ। କେନ୍ତା ହେଇଛେ? ତମକୁ ବୁଝେଇ କରି କହି ଦଉଛେଁ ଗୋ ମୋର୍ ସୁନା। କହ ତ ମୋର୍ ସୁନା। ସଖା। ପିଲା, ବେଡ଼ି ଲାଜୁଛେ, ବାପା ନାଇଁ ବୋଲୁ ରେ। ସଖା ହୋ। ହଁ। ତୁମର ବଡ଼ଟାକେ ଟିକେ ଧର। ଚାଲ୍। ତୁଇ ଟିକେ ବୁଝେଇ କରି କହିଦେମା ତାହେଲେ। କେନ୍ତା କରି? ଟିକେ ବୁଝେଇ କରି କହିଦେମା। ମୁଇଁ ବେର୍ ଯିମି। ତମେ ସେ ନିଜ ସାଙ୍ଗେ ଥିଲେ ଆର୍ ମୋର କାମ ହେଇ ପାରୁଛେ କେଁ? ହଁ, ଚାଲୁ। ଦୂତୀ ଗୋ, ଆଗୋ ଦୂତୀ, ଆଗୋ ଆଦ୍ୟ ବ୍ରହ୍ମା କଳ୍ପ ସତ୍ୟ ଯୁଗର କଥା, ଆରେ ବୁଝାଇ କହୁଛି ଗୋ ଶୁଣ ଦୂତିକା। ଆଗୋ ରାଧା ଜନ୍ମିଥିଲେ ରାଇ ନାମରେ, ଏ ମୁଁ ଜନ୍ମିଥିଲି ଦାମୋଦର ରୂପରେ ଗୋ, ଆରେ ଆମ୍ଭେ ପତି ପତ୍ନୀ ଜାଣ। ଇଟା ଆଦ୍ୟ ବ୍ରହ୍ମା କଳ୍ପ ସତ୍ୟ ଯୁଗର କଥା କହୁଛି। ହଁ, ସତ୍ୟ ଯୁଗର କଥା ଇଟା। ହଁ, ହଁ। ହାୟ ଗୋ ବାବା। ରାଧା ଜନ୍ମିଥିଲେ ରାଇ ନାମରେ, ହଁ। ଆର୍ ମୁଇଁ ଜନ୍ମିଥିଲି ଦାମୋଦର ରୂପରେ, ହଁ, ହଁ। ସେତେବେଲର କଥା କହୁଛି ଇଟା। କେନ୍ତା ହେଇଥିଲା ଗୋ ବାବା? ବ୍ରହ୍ମା କଳ୍ପ ସତ୍ୟ ଯୁଗର କଥା, ଆରେ ବୁଝାଇ କହୁଛି ଗୋ ଶୁଣ ଦୂତିକା। ଆରେ ରାଧା ଜନ୍ମିଥିଲେ ରାଇ ନାମରେ, ଆରେ ମୁଁ ଜନ୍ମିଥିଲି ଦାମୋଦର ରୂପରେ ଗୋ, ଆରେ ଆମ୍ଭେ ପତି ପତ୍ନୀ ଜାଣ। ଆଗୋ ଯୁଗର ଶେଷରେ ରାଇ କହୁଛନ୍ତି। କାଣା କହୁଛନ୍? ଆଗୋ ଯୁଗର ଶେଷରେ ରାଇ କହୁଛନ୍ତି। କାଣା କହୁଛନ୍ ଗୋ ବାବା? ଆରେ ଦାମୋଦର ଚକ୍ରଧର, ଦାମୋଦର ପ୍ରଭୁ କିମ୍ବା ମତେ ଛନ୍ଦ କଲ। ଦାମୋଦର ଚକ୍ରଧର, ଦାମୋଦର ପ୍ରଭୁ କିମ୍ବା ମତେ ଛନ୍ଦ କଲ। ଦୂତୀ ଗୋ, ଯେତେବେଳେ ସେଇ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ରାଧା ଜନ୍ମିଥିଲେ ରାଇ ନାମରେ, ଆର୍ ମୁଇଁ ଜନ୍ମିଥିଲି ଦାମୋଦର ରୂପରେ। ଆଚ୍ଛା, ଆଚ୍ଛା। ଦୂତୀ ଗୋ, ଆମେ ହେଉଛୁ ପତି ପତ୍ନୀ। ହଁ। ତ ଦିନେ କାଣା ହେଲା ଜାଣିଛ ଗୋ ମୋର ସୁନା? କାଣା ହେଲା ଗୋ? କେନ୍ତା ହେଇଛେ? ସେତେବେଳେ ରାଇ କହିଲେ, କାଁ ବୋଇଲେ? ପ୍ରଭୁ, ମତେ ଗୁଟେ କଥା ଛନ୍ଦ କରିଦେଲା ବୋଲି କହିଲେ। କାଣା ଛନ୍ଦ କଲା? ମୁଇଁ କହିନି ରାଇକେ, ହଁ। ଆଗୋ ରାଇ, ହଁ, ହଁ। ଆମେ ହେଉଛୁ ପତି ପତ୍ନୀ। ହଁ, ହଁ। ତମକୁ ମୁଇଁ କେନ୍ କଥା ଲୁକେଇ କରି ରଖି? ହଁ। ଆରେ ମୁଇଁ ତ ତମକୁ ସବୁ କଥା ସତ୍ କଥା କହିଦେଇଛେଁ। ଯେ ତୁମେ ଫେଲ କହିଲ ଏଟା। କାଁ ହେଲା? ପତି ପତ୍ନୀ ଭିତରେ ଛନ୍ଦ ଚୁପରା ନାଇଁ ଥାଏ? ହଁ, ନାଇଁ ଥାଏ। ଆରେ ହେ ଢୁଲିଆ କେନ୍ତା ତାର ମାଇଝିକେ ଠକସି? ଉଞ୍ଜା ମାଝି ରଖି ଯାସି, କାଇଁ ଯାଇଥିଲୁ ରେ ବାବୁ ବାଲା? ମୁଇଁ ଯାଇଥିଲି, ସମ୍ବଲପୁର ଟିକେ ଯାଇଥିଲି, ଝାରସୁଗୁଡ଼ା ଟିକେ ଯାଇଥିଲି। ହଁ। ହେନ୍ତା କେନ୍ତା କହେସୁ? ହେଟା କେନ୍ତା ହେଲା କହୁଛେ କହ। ଏ ରେ। ବାବୁ। ଏଟା କେନ୍ତା? ଏଟା ତମେ ବୁଝ, ଏଇ କଥା ତମେ। ତୁମେ ଠକସ ତୁମର ମାଇଝିକେ। ହଁ। କାଇଁ ଯାଇଥିଲୁ ବୋଲେ କାଁ ବୋଲଛ? ଯେ। ହଁ? ହେଟା କେନ୍ତା ହଉଛେ କହ? ବେଡ଼ି ଲାଜୁଛେ, ବାପା ନାଇଁ ବୋଲୁ ରେ। ହଁ। ଘିଚି କରି ଦେ ଛାଡ଼ି। ହଁ। ହଁ। ପତି ପତ୍ନୀ ଭିତରେ ପରେ ମଦ ପିଇ ଯିବା ଯେ ମାଇଝିକେ ପରେ ମୁଇଁ ମଦ ପିଇ ଯାଉଛେଁ ବଲବା। ହଁ। ହେଟା ନାଇଁ କହେ। କିଏ କହେଲା? ଫେଲ ହେ ସବୁ। ହଁ? ନାଇଁ, ଫେଲ ହେ। ବାବୁ ରେ! ହଁ। ସଖା। ବୋଇଲେ ଦୂତୀକେ ତୁଇ କେନ୍ତାର ବୁଝାଲୁ, ବୁଝି ନି ପାରଲା। ଭଲ୍ କରି ବୁଝାମା ସଖା। ବୁଝା। ଦୂତୀ ଗୋ, ହଁ। ସେତେବେଲେ କାଣା ହେଇଛେ ଜାଣିଛ? କାଣା ହେଇଥିଲା ଗୋ ବାବୁ? ଏଇ ତମକୁ ମୁଇଁ ତ କେହେନି କଥା ଛନ୍ଦ ନି କରି, ହଁ। ଆର୍ ମୁଇଁ ତମକୁ ସତ୍ କଥା ସବୁ କହିଦେଇଛେ ବୋଲି କହେନି। ହଁ, ହଁ। ସେତେବେଲେ କାଣା ହେଇଥିଲା ଜାଣିଛ? ହଁ, କାଣା ହେଇଥିଲା? ଆଗୋ ଆଶ୍ଚର୍ଯ୍ୟ ହୋଇନୁ ଆମ୍ଭେ କହିନୁ, ଆରେ କେଉଁ କଥା ତୁମକୁ ଛନ୍ଦ କଲୁ? ହଏ। ଆଗୋ ରାଧା ବୋଇଲେ ଚୋରା ପୀରତି, ଆରେ କେଉଁ କାମରେ ନ କହିଲେ ଶ୍ରୀପତି ହେ? ଆହା ମୁଁ କହିଲି ଶୁଣ ସଖୀ। ଇନୁ ଉଡ଼ିଆ ଫସଲା। ଉଡ଼ିଆ। ଉଡ଼ିଆ ଇନୁ ଫସଲା। ଉଡ଼ିଆ ଇନେ ମାର ଖାଲା କେଁ? ଚୋରା ପିରତି ଯେନ୍ ନାଇଁ ବଏଲା କେଁ? ହେଟା ଉଡ଼ିଆ ଫସଲା। ଉଡ଼ିଆ ହେନେ ମାର ଖାଲା। ହେନେ ଉଡ଼ିଆ ମାର ଖାଏଲା। ଏ ମା। ହେଁ? ଉଡ଼ିଆ ହେନେ ମାର ଖାଏଲା। ହେଁ? କାଲି କେନ୍ତା କହେଲା ଗୋ ବାବୁ, ଚୁରା ପିରତି କେନ୍ତା ବଏଲେ କରି କହେଲେ? ଦୂତୀ ଗୋ, ହଁ। ଯେତେବେଲେ ରାଇ କହେଲେ, ହଁ। ହେ ପ୍ରଭୁ, ହଁ। ସବୁ କଥା ତ ମତେ କହେଲ। କହେଲ। ହେଲେ ଚୁରା ପିରତି କେନ୍ତା କରି କରସନ୍? ହଁ। ଇ କଥା ମତେ ତ ନାଇଁ କହେଲ। ବୋଲେ ମୁଇଁ କହିଦେଲେ ତତେ ଛାଡ଼ିକରି ଫେର୍ ମୁଇଁ ଜାଣି ଭଲ ପାଇମି କି ନି? ହେନ୍ତା ବୋଲି ସେ ଆର୍ କହିଛେ ସେ ରାଧା ତ। ହେଟା ହେଇଥିବା ଠିକ୍ କଥା, ଠିକ୍ ବୁଝୁଛ। ହଁ, ହଁ, ହଁ। ବାବୁ। ପଢ଼ା ଟୁକେଲ। ଆଗୋ ଆଶ୍ଚର୍ଯ୍ୟ ହୋଇନୁ ଆମେ କହିଲୁ, ଆରେ କେଉଁ କଥା ତୁମକୁ ଛନ୍ଦ କଲୁ? ହଁ। ଆଗୋ ରାଇ ବୋଇଲେ ହେ ଚୋରା ପିରତି, ହଁ। ଆରେ କେଉଁ ପ୍ରକାରେ ନ କହିଲ ଶ୍ରୀପତି ହେ? ଆହା ମୁଁ କହିଲି ଶୁଣ ସଖୀ। ବାବୁରେ, ସ୍ୱାମୀ ସ୍ତ୍ରୀ ମାନରେ କେବେ ଚୋରା ପ୍ରୀତି ହେଇ ନି ପାରେ ବାବୁ। ନାଇଁ, ନାଇଁ। ସେଟା ହଉଛେ ଖୁଲମ ଖୁଲା ଏ ମା। ସେଟା ଗାଁ ଜାନବେ, ଗାଁ ଜାନବେ, ପଞ୍ଚାୟତ ଜାନବା, ମେମ୍ବର ଜାନବେ, ସରପଞ୍ଚ ଜାନବେ, ଗାଁର ଜାନବେ, ପରା ଘରର ଜାନବେ। ସେଟା ହଉଛେ ଏ ମା, ସେଟା ହଉଛେ ଖୁଲମ ଖୁଲା ପିରତି। ଆର୍ ଚୁରା ପିରତି ଯେନ୍ଟା? ଚୁରା ପିରତି ଯେନ୍ଟା ବୋଇଲେ, ହଁ। ସେନେ ଟିକେ ମାନ୍ୟ ଅଣପଟିଆ ଥିବା। କେନ୍ତା ମାନ୍ୟ ଅଣପଟିଆ ଥିବା? ଅଣପଟିଆ ବୋଇଲେ ଜାନି ନି ପାରଲୁ? ନାଇଁ ଜାନି ପାରବାର୍। କାହାକେ ନନା ବୋଲଥିବୁ। ଏ ବାବୁ, ମରିଗଲା ରେ। କାହାକେ ମାଇ ବୋଲୁଥିବୁ। ମା। କାହାକେ ଭାଞ୍ଜି ବୋଲଥିବୁ। ଏ ଭଗବାନ। କାହାକେ ମାଇସି ବୋଲଥିବୁ। ହଁ। ବୁଆ କିଏ ଦେଖିଦେବା କାଁ ଗା? ହଁ। ବୁଆ କିଏ ଜାନିଯିବା କାଁ ଗା? ହଁ। ବୁଆ କିଏ ଦେଖୁଛେ କାଁ ଗା? ହଁ। ଚୁରା ପିରତି ଚାଲବା, ଲୋକାଲ ଟ୍ରିପ୍। ହେରା ଲୋକାଲ। ମାଇଝି ଦେଖି ପାରବା କି ମା ଦେଖି ପାରବା ବୋଲେ ଫେର୍ ତୋର ମାଇଝି ଅଛେ ଯେ କେନ୍ତା କରୁଛୁ ବୋଲି। ଲୋକ୍ ଜାନଲେ ଇଜ୍ଜତ କା ସବାଲ କି ନି? ନାଇଁ, ଠିକ୍ ଚୁରା ପିରତି କରୁଛୁ ବୁଆ, ଏଇଟା ଶିଖାଇ ଗାଁ କେ। ଇମାନେ ପିଲାମାନେ ହେନ୍ତା କରବି। କରବ ରେ ବାବୁ ମାନେ। ଦୁତି ଗୋ, ହେନ୍ତା କଥା ନାଇଁ ସେ ଗୋ ମୋର୍ ସୁନା। ହଁ। ଭଲ୍ କରି ବୁଝେଇ ଦେ ମାରେ ବାବୁ ଦୁତି କେ। ହାୟ, ହାୟ। ତାକେ ତୁଇ ଗୁଟା ଗୁଟା କରି ବୁଝା। ହଁ, ହଁ। ଲେସୁନ୍ ଯେନ୍ତା କଲି କଲି କରି ହିଟାସନ୍। ହଁ ସଖା। କାଏଁ ଗୋ ମୋର୍ ଲେସୁନ୍ କଲି। ସରମ ନାଇଁ। ଦୁତି ଗୋ, ସେତେବେଲେ ମୁଇଁ ଆଶ୍ଚର୍ଯ୍ୟ ହେଇଗଲି। ହଁ। ଆର୍ କହେନି। କାଁ ବଏଲା? କହି ଜାଣିଛ? କାଣା କହେଲା? ଆଗୋ ଆଶ୍ଚର୍ଯ୍ୟ ହୋଇନ କହିଲୁ, ଆର୍ କେଉଁ କଥା ତୁମକୁ ଛନ୍ଦ କଲୁ? ଆଗୋ ନାଇଁ ବଇଲେ ହେ ଚୋରା ପିରତି। ଓଏ। ଆର୍ କେଉଁ ପ୍ରକାରେ ନ କହିଲ ଶ୍ରୀପତି ହେ? ଆହା ମୁଁ କହିଲି ଶୁଣ ସଖୀ। ଆଗୋ ସ୍ୱାମୀ ସ୍ତ୍ରୀ ମଧ୍ୟରେ ଗୋ ଚୋରା ପ୍ରୀତି ନୁହେଁ। ଛାଡ଼। ସରିଲା। ଆଗୋ ସ୍ୱାମୀ ସ୍ତ୍ରୀ ମଧ୍ୟରେ ଗୋ ଚୋରା ପ୍ରୀତି ନୁହେଁ। ଘିଚି କରି ଜାଗି ଦେ। ଆରେ ଦୁତି କା ଗୋ। ଜାଗି କରି ଦେ। ସଖୀ ଗୋ ଅନ୍ୟଠାରେ ଚୋରା ପ୍ରୀତି। ଦୁତି ଗୋ, ସେତେବେଲେ ରାଈ କହିଲେ, କାଁ ବୋଲି କହିଲେ ଜାନିଛ? କାଁ ବୋଇଲେ? ପ୍ରଭୁ, ମତେ ଚୋରା ପିରତି ଦରକାର ବୋଲି କହିଲେ। ଦରକାର, ହଁ। ସେତେବେଲେ ମୁଇଁ କାଣା କହିଲି ଜାନିଛ? କାଁ ବୋଇଲୁ ବିଲା? ପିଇବାର ଦିନଟେ ଅଛେ। ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଏ, ହଏ, ହଏ। ଇଟା କେନ୍ସି ଯୁଗେ ହେଇ ନି ପାରେ। ହଏ। ହେଲେ ଗୁଟେ ଯୁଗଟେ ଆସବା। କେନ୍ଟା? ସେଟା ହଉଛେ ସୁବାହୁ ଦ୍ୱାପର। ବୋଇଲେ? ଦ୍ୱାପର ଯୁଗ। ହଁ, ସୁବାହୁ ଦ୍ୱାପର, ଖାଲି ଦ୍ୱାପର ନାଇଁ ସେ, ହଁ। ସୁବାହୁ ଦ୍ୱାପର ଯୁଗ ଆସବା। ଦ୍ୱାପର ଯୁଗରେ, ହଁ। ହଁ, ହଁ। କାଣା ହେଇଛେ ଜାନିଛ ଗୋ ମୋର୍ ସୁନା? କାଣା ହେଇଛେ? ଆଗୋ ସୁବାହୁ ଦ୍ୱାପର ତୁ ହେବୁ ରାଧା, ମୁଁ କୃଷ୍ଣ ମାନ୍ୟରେ ମାଇ ଭଣଜା। ମରିଗଲ ପିଲେ। ଆଗୋ ଚୋରା ପିରତି ହେବ ବଡ଼ ମଜା। ଆରେ ଗୋପର ସିନେ ଜାନିବେ ମାଇ ଭଣଜା ଗୋ। ହେଲେ ଆମ୍ଭେ ପତି ପତ୍ନୀ ଜାଣ। ଏ, ତୁଇ ମୁଇଁ ଏଥର ଚୁରା ପିରତି କର୍ମା। ମୁଇଁ ପଲାମି ମୋର୍ ମା ଘରକେ। ଆଉର୍ ତୁଇ ଥିବୁ ତୁମର୍ ଘରେ। ବଏଲେ ତୁଇ ଏନ୍ତା ଟ୍ରିପ୍ ଛାଡ଼ବୁ ମନିକେ। ଜୁହାର ମା ତୋତେ। ହଁ, ଏନ୍ତା ଟ୍ରିପ୍ ଛାଡ଼ବୁ ନ। ଜୁହାର। କାଣା? ସାମାନ କେ ଦେଖଲେ ଆକାବୁତ ହେଇଯିବୁ। ଦୁତି ଗୋ, ଆମେ ହଉଛୁ ସ୍ୱାମୀ ସ୍ତ୍ରୀ ଗୋ ଦୁତି। ହାୟ, ହାୟ। ହେଲେ ଯେତେବେଲେ ରାଧା କହିଛନ୍, ହେ ପ୍ରଭୁ, ମତେ ଚୋରା ପିରତି ଦରକାର ବୋଲି ଯେତେବେଲେ କହିଛନ୍, ହଁ। ତଥାସ୍ତୁ ବୋଲି କହିଦେଇଛେଁ। ହାୟ, ହାୟ। ହେଲେ ସତ୍ୟ, ତ୍ରେତୟା, ଦ୍ୱାପର କେନ୍ ଯୁଗେ ହେଇ ନି ପାରେ। ହଁ। ଏଇଟା କେବଳ ସୁବାହୁ ଦ୍ୱାପର ଯୁଗରେ ହେବା ବୋଲି କହିଛନ୍। ସୁବାହୁ ଦ୍ୱାପରେ। ହଁ, ହଁ। ତୁମେ ହେବ ରାଧା, ମୁଇଁ ହେମି କୃଷ୍ଣ। କୃଷ୍ଣ। ସମ୍ମାନ୍ୟରେ ଆମେ ମାଇ ଭଣଜା ହେବା ବୋଲି। ହେମା। ହଉ ବିଲା। ହଁ। ହଁ। ଦୁତି ଗୋ, ହଁ। ଆର୍ କାଣା ହେଇଛେ ଜାନିଛ ଗୋ ମୋର୍ ସୁନା? କାଣା ହେଇଛେ ଗୋ ସୁନା? ଦୁତି ଗୋ, ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ ମାନ୍ୟରେ ମାଇ ଭଣଜା। ଆଗୋ ଚୋରା ପିରତି ହେବ ବଡ଼ ମଜା। ଆର୍ ଗୋପର ସିନେ ଜାନିବେ ମାଇ ଭଣଜା ଗୋ। ଆମେ ପତି ପତ୍ନୀ ଜାଣ। ଆଗୋ ବିଧାତା ଲେଖନ କିଏ କରିବ ଆନ? ଆଗୋ ବିଧାତା ଲେଖନ କିଏ କରିବ ଆନ? ହେ ଦୁତିକା ଗୋ। ଓରେ! ଇଟା ମୂର୍ଖ ବିପିନ ରଚନ। ଦୁତି, ତମେ ଯେନ୍ କଥା ପଚରିଥିଲ ଗୋ ମୋର୍ ଧନ, ହଁ। ଏବେ ବୁଝି ପାରଲ ମୋର୍ ସୁନା? ମତେ ଇଟା ଟିକେ ଫେଲ୍ ଲାଗଲା। ଫେଲ୍ ଲାଗଲା କେଁ? ଫେଲ୍ ନାଇଁ ହେବା କେଁ? ଦୁତି। ଯଦି ମାଝି ମୁନୁଷ ଯେ ଯଦି ବି ଫେଲ୍ ହେଲା ବୋଇଲେ କେନ୍ତା କରି କଲେ ପାସ୍ ହେବା, ହେ କଥା ହେଲେ କହ। ମତେ ଇ କଥା ଫେଲ୍ ଲାଗଲା ଗୋ ବାବା। ଆଗ ବାବା। କେନ୍ତା ପ୍ରକାରେ କଲେ ପାସ୍ ହେବା ସେଟା ହେଲେ ବତା। ଆରେ କୁଆ ଗୁଡ଼ା ଥି କୁଇଲି ବସା, ଆରେ ଚମ୍ପା ଥି ଚୋରେ ଲୁଡ଼କ କଚ, ମୋର ଲୁଡ଼କ କଚ ଗୋ ଲୁଡ଼କ କଚ। ହଁ, ହଁ। ଆର୍ ତୁମର ଦୁଇ ହାତକେ ଆର୍ ଭାଙ୍ଗମି କୋଚ କୋଚ। ଏ ତୁମର ଦୁଇ ଗୋଡ଼କେ ଆର୍ ଭାଙ୍ଗମି କୋଚ କୋଚ। ହଏ, ଏଟା ମୁଇଁ ଦେଖୁଥିମି କାଁ? ଦେ, ଜାକି ଦେ। କାଣା ଜାକି ଦେବୁ? ଜାକି କରି ଦେ, ଘିଚି ଦେ। ହଁ, ହେଟା ତୋର ହେଟା କାମ ଦେବା ଭାଇ। ଆଁ? ହେଟା ଲବର ପ୍ଲାଷ୍ଟିକ ହେ। ତମର ଗୁଡ଼ାତେ ଭାଙ୍ଗମି କୋଚ କୋଚ ବସୁ ପହଲା ହେଟା ଭାଙ୍ଗ। ଓ ଆଜ୍ଞା, ଯ ତ ଚକୁଟି ଆନବ, କାଟି ହେବା କି। କାହାର? ଚକୁଟି। ଚକୁ ବି ନି ଲାଗେ ଗୋ, ମେଲସା ମାନେ କାଟଲେ ମୁଇଁ ଟ୍ରାଏଲ କରସି ଯେ ଚକୁ ବି ନି ଲାଗେ। ଚନ୍ଦା କରିଦେମି ନି ସରକାର ବାର। ହଁ, କହ ଗୋ। ଗ୍ୟାସ ବସେଇ ଦେମି। ଆର୍ କୁଆ ଗୁଡ଼ାତେ କୁଇଲି ବସାର ଚପାଟି ଚୋ, ଟିଚରେ ଲୁଡ଼କ କଚ, ମୋର ଲୁଡ଼କ କଚ। ଏ ସୁନା ସୁନା ଗୋ, ଏ ଜଲା ଜଲା ରେ, ଏ ସୁନା ସୁନା ରେ, ଏ ରେ, ଓ ତ ତମାର ଗରୁଡ଼ ଘାମ। ହେ! ଏ, କଦମ ତଲର ବଏସି। ହଁ, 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 ହଁ। ମୁକ୍ ତୁଇ କିଆ ଗଉର ପିଲା, ତୁତି ବୁଢ଼ୀ ଗୋ ଗୀତ ପଦେ ପଦେ ଗାଏସି। ନାଇଁ ଗାଥ ଗାଏ। କେ ରେ ଟୁପଲି ଚାଙ୍ଗରି। ହଏ ଗୋ। ଦଲା ବାନ୍ଧି। ସତେ କା। ଚଲ୍ ତୁଇ ତ ର ବିଟା। ହଁ। ସେବେଲେ ପିନ୍ଧୁଥିଲା ପର୍ଦା ଶାଢ଼ୀ, ଏବେ ପିନ୍ଧଲ ଜୋତା। ଦେଖ ସେ, ଆମର ତରଭା ବଜାର ସମ୍ବଲପୁରୀ ଗାମଛା ମିଶି ଛୋଟା ଗୁଟେ ଆନିଦେବ ତ। କାଁ କରବା? ସିମିଲା, ସିମିଲା ବନାବ। ଆବେ କିଛି ଡ୍ୟୁଟି ନାଇଁ କରିଥିଲି। ଇହାଦେ ପୁଟଲ କାମ କରି କରି ବଢ଼ିଆ ବଢ଼ିଆ ଶାଢ଼ୀ ପିନ୍ଧୁଛେ, ବଢ଼ିଆ। କିଏ ରେ? ଟୁପଲି ଚାଙ୍ଗରି ଡୋଲା ବାନ୍ଧି। ହଁ, ହଁ। ଚଲ୍ ତୁ ତ ରବିଟା। ସତେ ଗୋ। ସେବେଲେ ପିନ୍ଧୁଥିଲ ପର୍ଦା ଶାଢ଼ୀ, ଏବେ ପିନ୍ଧଲ ଜୋତା। ସେ ସରମ ନାଇଁ। ଏ, କୁଟନୀ ଚାକରି କଲ। ହଁ, ହଁ। କାଲିଆ ରସି ସେ ଗେଲେ ରାଧାନା ମୋର୍ ସାଙ୍ଗେ ଯିମା ଚାଲ। ମୋରଟା ନାଇଁ ବୋଲୁଛେ ତୁମର ସାଙ୍ଗେ। ତୋର କିଡନୀ ଫେଲ ହେଲାନ। ତୁଇ ଦେଖ ଟିକେ ଡକ୍ଟର, ତୋର ମୁହଁ କାନ ଫୁଲୁଛେ, ତୋର ଗୋଡ଼ ହାତ ଫୁଲୁଛେ। ଓ ମୁହାଁ। କି ତତେ, ସେ ତୋର ମାଝି କେ ନାହିଁ କରି ତତେ ହଉଛେ ଯେ କିଏ ଜାଣିଛେ ବୁଆ। ଓ ମୁହାଁ। ହଁ, ଏନ୍ତା ହଉଛେ। ଓ ମୁହାଁ ହେଇଯା ତୁ। ସେ ଚନ୍ଦ୍ରସେନା କେ ଯେନ୍ତା ହେଇଥିଲା, ତତେ ହେଇଯାଉଥିବା ଏନ୍ତା। ଓ ମୁହାଁ ହେଇଯା। ଚାଲ ଗୋ, ଚାଲ। ଜାକି କରି ଦେ, ଘିଚି ଦେ, ଘିଚି କରି ଦେ, ଜାକି ଦେ। ଟମ୍ପା ରେ। ହଁ, ହଁ। ଆଗ ବାବ। ହଁ ଗୋ ଦୂତୀ। ତୁମେ ତ ମାଇ ବଲସ ବଏଲ। ହଏ ଗୋ ମୋର୍ ସୁନା। ଆଉ ରାଧାର ସାଙ୍ଗେ ପିରତି କଲ। ହଏ। ବାବୁ ଗୋ। କହ ଗୋ ଦୂତୀ। ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଁ, ହଁ। ତୁମେ ତ ଚାରି ଯୁଗରେ ଜନ୍ମ ହେଇଛ ଗୋ ବାବୁ। ହଁ ଗୋ ଧନ। ହେଲେ ଗୁଟେ ଯୁଗଟା ତ ଗଲା। ହଁ। ଆର୍ ତିନ୍ ଯୁଗଟା ରହେଲା। ହଁ, ହଁ। ମୁଇଁ ଆର୍ ଗୁଟେ ଯୁଗଟା ପଚରାମି ଗୋ ବାବୁ। ହଏ। ହଁ। କହ ଗୋ ଧନ। ଆଗ ତୁମେ କହିଦେବ ଖୁଲମ ଖୁଲା। ହଁ, ହଁ। ଏ ତୁମେ କହିଦେବ ଖୁଲମ ଖୁଲା ଗୋ, ଗୋପ ଗଉର ପିଲା। ଆରେ ଗୋପ ଗଉର ପିଲା। ହେ, ହେ। ତତେ ବୋଲୁଛେ। ହଁ, ହଁ, ହଁ। ଏ ତୁମେ କହିଦେବ ଖୁଲମ ଖୁଲା। ଶତ୍ରୁଘ୍ନ। ହଁ, ହଁ। ହଁ, ହଁ, ହଁ। ଚାରଟା ତୁମେ ଭାଇ ଗୋ ବାବ। ହୋଏ। ଗୋ ଦୂତୀ। ତ ଚାରି ଭାଇ ତ। ହଁ, ହଁ। ତୁମେ ପାଠ ପଢ଼ି ଯାଇଥିଲ, କେନକେ ପାଠ ପଢ଼ି ଯାଇଥିଲ? ହଁ, ଅବନ୍ତୀ ନଗର ପାଠ ପଢ଼ି ଯାଇଥିଲୁ। ପାଠ ପଢ଼ି ଯାଇଥିଲ? ହଏ, ହଏ। ତ ପାଠ ତ ପଢ଼ି ସାଇଲ ବାବୁ। ହଁ, ହଁ। ତୁମର ଗୁରୁ କାଁ ଶିକ୍ଷା ଦେଇଥିଲା ତୁମକୁ? ହଁ ଗୋ ମୋର ସୁନା। କାଁ ବୋଇଲ? ସୋର କରିଛ? କାଁ ବୋଇଲ? ହଁ, ହଁ, କହ, କହ। ତାକର ଗୁରୁ କାଏଁ ଶିକ୍ଷା ଦେଲେ? ହଁ। ଆଗ ବାବୁ, ଆଗ ଚାରି ଭାଇ ସାଙ୍ଗ ହୋଇଲ, କିଏ କେଉଁ ଦିଗକୁ ଗଲ ଗୋ, କିଏ କେଉଁ ଜୀବ ମାଏଲ? ହଁ, ହଁ। କାଁ ବୋଇଲୁ? ଚାରି ଭାଇ ସାଙ୍ଗ ହୋଇଲେ, ହଁ। କିଏ କେଉଁ ଦିଗକୁ ଗଲେ? ହଁ। କିଏ କେଉଁ ଜୀବ ମାଇଲେ, କିଏ କେନେ ଅସ୍ତ୍ର ଫେର ଧରିଥିଲେ କହେବେ। ବୋଇଲେ କାଏଁ ପାଠ ପଢ଼ିଥିଲ ବୁଝଛ କେଁ? କାଏଁ ପାଠ ପଢ଼ିଥିଲେ? ବରହ ଗୁମେ ଫେ। ଆଗ ଚାରି ଭାଇ ସାଙ୍ଗ ହୋଇଲ, କିଏ କେଉଁ ଦିଗକୁ ଗଲ ଗୋ, କିଏ କେଉଁ ଜୀବ ମାଏଲ, କିଏ କେଉଁ ଅସ୍ତ୍ର ଧରିଥିଲ, କିଏ କେଉଁ ଅସ୍ତ୍ର ଧରିଥିଲ ଗୋ ଗୋପ ଗଉର ପିଲା ଗୋ, ଗୋପ ଗଉର ପିଲା। ତୁମେ କହିଦେବ ଖୁଲମ ଖୁଲା। ତୁମେ କହିଦେବ ଖୁଲମ ଖୁଲା ଗୋ ଗୋପ ଗଉର ପିଲା ଗୋ, ଗୋପ ଗଉର ପିଲା। ଆଗୋ ବାବୁ। ହଁ ଗୋ ଦୂତୀ। ତୁମେ ତ ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ। ହଁ, ହଁ, ହଁ। ତୁମେ ତ ଚାରଟା ଭାଇ। ହଏ ଗୋ। ତୁମର ମା ବାପା ତ ପଢ଼େଇ ଦେଲେ ପାଠ ପଢ଼େଇ। ହଏ, ହଏ। ତ ପାଠ ତୁମର ବିଦ୍ୟା ସରିଗଲା ଯେତେବେଲେ। ନାଇଁ ସରବାର ତାହେଲେ ପଢ଼ୁଛୁ, ପଢ଼ୁଛୁ ତାହେଲେ। ତ ଏମଏ ରେ ପାସ୍ ଯେ। ଆଗୋ, ଯେତେବେଲେ ତୁମର ବିଦ୍ୟା ସରିଗଲା, ହଁ, ହଁ। ତୁମର ଗୁରୁ କାଏଁ ଶିକ୍ଷା ଦେଲା? ତୋଟା। ହଁ, ହଁ। ତ ଚାରି ଭାଇ ଯ, ଆଉ ଇ ଅସ୍ତ୍ର ମାନେ ନିଅ। ହଁ। ଆର୍ ତୁମେ ମତେ ମୁର୍ଗ ମାରି ଆନି ନେବ ବୋଲା। କାଁ କାଁ ମୁର୍ଗ କିଏ କିଏ ମାରି ଆନି ନେଇଥିଲ? କେନ୍ କେନ୍ ଦିଗକେ ଯାଇଥିଲ? ଆର୍ କେନ୍ କେନ୍ ଦିଗକେ ଯାଇଥିଲ? କେନ୍ କେନ୍ ଅସ୍ତ୍ର ଧରିଥିଲ ଆର୍ କେନ୍ ଜୀବ ମାନକୁ ମାରିଥିଲ? ହଁ, କେନ୍ ଜୀବ ମାନକୁ, କିଏ କେନ୍ ଜୀବ ଫେର୍ ମାରିଥିଲ? ଆର୍ ସେ ପରୀକ୍ଷାରେ ପାସ୍ ହେଲ କି ନାଇଁ ପାସ୍ ହେଲ ଯେ ମତେ ଟିକେ କହ। ଇ ପାସ୍ ହେଲା, ମୋରଟା ପାସ୍ ନାଇଁ ହେଲା ଗୋ। ତୋରଟା ନାଇଁ ହେଲା? ତୁଇ କେନ୍ତା ପାସ୍ ହେଇପାରବୁ? ବହୁତ ଲେଟ୍ ହେଇଯାସି କେନ୍ତା କି। ହେ ବାବୁ, ହେ ଦୁଦିଏ କହିଦେମା ତ ହେଲା। ଯେ ଦେଖଲ ନା, ଚେକ୍ କରିଛ ଭାଇ, ବୁଢ଼ାଲା ନା ଯେ। ନାଇଁ ଯେ, ନାଇଁ ହେବାର ସେ। ସଖା ହୋ। ହଁ, କହ ଗୋ ବାବୁ। ଟିକେ କହେମା ରେ ବାବୁ। ହଁ? ଆଜି ଗୁଟା ଗୁଟା କହେମି, ଆରେ ଖୁଲି ଖୁଲା କରି କହେମି, ଶୁନ ଗୋ ମୋର ପରାଣ ଧନ। ସତେ? ହଁ, ହଁ। ଭାଇ ମେଲା କରି ମାରୁଛେ ଭାଇ। ସଖା ହୋ। କହିଦେମା ତାହେଲେ। ଆଜି ଗୁଟା ଗୁଟା କହେମି, ଖୁଲି ଖୁଲା କରି କହେମି, ଶୁନ ଗୋ ମୋର ପରାଣ ଧନ। ଆଜି ଗୁଟା ଗୁଟା କହେମି, ଖୁଲି ଖୁଲା କରି କହେମି, ଶୁନ ଗୋ ମୋର ପରାଣ ଧନ। ପୁରାଣେ ପ୍ରମାଣ ଗୋ, ପୁରାଣେ ପ୍ରମାଣ ଗୋ, ପୁରାଣେ ପ୍ରମାଣ। ହେ ପୂର୍ଣ୍ଣିମା ଜହ୍ନ, ପୂର୍ଣ୍ଣିମା ଜହ୍ନ। ଆଜି ଗୁଟା ଗୁଟା କହେମି, ଖୁଲି ଖୁଲା କରି କହେମି, ଶୁନ ଗୋ ମୋର ପରାଣ। ସଖା ହୋ, ଆଜି ଦୁତି ପ୍ରଶ୍ନ କରିଛନ୍ ରେ ବାବୁ। କାଁ ବୋଲି ଜାନିଛ ସଖା? କାଁ ବୋଇଲେ? ରାମ, ଭରତ, ଲକ୍ଷ୍ମଣ ଏବଂ ଶତ୍ରୁଘ୍ନ। ଆଚ୍ଛା। ତୁମେ ତ ଚାରି ଭାଇ ସାଙ୍ଗ ହେଇକରି ଥିଲ। ହଁ। ହେଲେ କିଏ କେନ୍ ଦିଗକେ ଗଲ? ଆର୍ କିଏ କେନ୍ ଦିଗକେ ଗଲ, କାଁ ଜୀବ ମାରିଥିଲ? ଆର୍ କିଏ କେନ୍ ଅସ୍ତ୍ର ଧରିଥିଲ ବୋଲି ପଚରେଛନ୍ ରେ ବାବୁ। ବୋଇଲେ କାଁ କାଁ ଅସ୍ତ୍ର ବି କହେମୁ? ତୁମର ଗୁରୁ ଯେନ୍ ବିଦ୍ୟା ଶିଖେଇଥିଲେ, ସେ ବିଦ୍ୟାର ପାସେ ଲକିନି ବୋଲୁଛେଁ। ହେଥିରେ ଅସ୍ତ୍ର ନାଇଁ ଲାଗି ଗୋ, ଅସ୍ତ୍ର ନାଇଁ ଲାଗି? ଅସ୍ତ୍ର କପଡ଼ା ନାଇଁ ଲାଗି। ଅସ୍ତ୍ର ଲାଗିଥିଲା ଗୋ ବାବୁ। ଯେ ବାବୁ, ଯଦି ଇ କଥା କହିଦେଲେ, ମୋର୍ ମାଇକେ ଆନିଦେବେ କାଁ, ପଚର ତ ସଖା। ଇଟା କହେଲେ ଯିବ କାଁ? ହାୟ ହାୟ, ମୁଇଁ ଯଦି ବିଶ୍ୱାସ ଲାଗବା ବୋଲେ ଯିମି। କିରିୟାଟେ କର ତ। କାଁ ବୋଲି କିରିୟା କରମି? ଯେବେ ନାଇଁ ଯିମି ହୋ। ହଁ। ଦୁତି ଗୋ, ତୁମର ମନ ଧ୍ୟାନ ଦେଇକି ଶୁଣୁଥ ତାହେଲେ ଗୋ ମୋର୍ ଧନ। ହେ ପ୍ରାଣ ସଜନୀ ଚାରୁହାସିନୀ ଚନ୍ଦ୍ରବଦନୀ ଦୁତି ସଜନୀ ମୋର୍ ଗେହ୍ଲେଇ ରାନୀ ଗୋ। ବାବୁରେ, ତ ବୁଝେଇକରି କହିଦେମା ତାହେଲେ ଦୁତିକେ। ହେ ପ୍ରାଣ ସଜନୀ ଚାରୁହାସିନୀ ଚନ୍ଦ୍ରବଦନୀ ଦୁତି ସଜନୀ। ପ୍ରାଣ ସଜନୀ ଚାରୁହାସିନୀ ଚନ୍ଦ୍ରବଦନୀ ଦୁତି ସଜନୀ ମୋର୍ ଗେହ୍ଲେଇ ରାନୀ ଗୋ। କିଏ କେନ୍ ଦିଗକେ ଯାଇଥିଲ ବୋଲି ପଚାରିଥିଲ ଆଜି? ହଁ, ହଁ। ଆଗୋ ପୂର୍ବ ଦିଗକୁ ମୁଇଁ ଗଲି, ଗଣ୍ଡା ଗୋଟିଏ ମୁଇଁ ମାରିଲି ଗୋ ଦୁତି, ଗଣ୍ଡା ଗୋଟିଏ ମୁଇଁ ମାରିଲି। ପଶ୍ଚିମ ଦିଗକୁ ଭରତ ଗଲା। ହଉ ରେ। କୋଦଣ୍ଡ ଧନୁରେ ବଢ଼ା ମାରିଲା ଗୋ, ବଢ଼ା ମାରିଲା। ଦୁତି ଗୋ, ଆର୍ କାଣା ହେଇଛେ ଜାନିଛ ଗୋ ମୋର୍ ସୁନା? ହଏ। ଆଗୋ ଉତ୍ତର ଦିଗକୁ ଲକ୍ଷ୍ମଣ ଗଲା। ବିଚିତ୍ର ଧନୁରେ ବଢ଼ା ମାରିଲା ଗୋ, ବଢ଼ା ମାରିଲା। ଦୁତି ଗୋ, ହେଲେ ସେଇ ଦକ୍ଷିଣ ଦିଗକୁ କିଏ ଯାଇଥିଲା ଜାନିଛ ଗୋ ମୋର୍ ସୁନା? କିଏ ଯାଇଥିଲା ଗୋ ବାବା? ଆଗୋ ଦକ୍ଷିଣ ଦିଗକୁ ସେ ଶତ୍ରୁଘ୍ନ। ହଏ। ବିଚିତ୍ର ଧନୁରେ ମାରିଲା ପୁଣ ଗୋ, ମାରିଲା ପୁଣ। ଆମେ ଚାରି ଭାଇ ଗୋ ଏକ ମେଳ ହୋଇ, ଆମେ ଚାରି ଭାଇ ଗୋ ଏକ ମେଳ ହୋଇ। ଦୁତି ଗୋ, ଯେତେବେଲେ ଆମର ଚାରି ଭାଇ ଗୁଟେ ଠାନେ ମିଶି ଗନୁ, ହେଲେ କାଣା ହେଇଥିଲା ଜାନିଛ? କାଣା ହେଇଥିଲା ଗୋ ବାବୁ? ଆରେ ବଶିଷ୍ଠ ଆଶ୍ରମେ ଦେଲୁ ତ ଥୋଇ ଗୋ। ପ୍ରାଣ ସଜନୀ ଚାରୁହାସିନୀ ଚନ୍ଦ୍ରବଦନୀ ଦୁତି ସଜନୀ ମୋର୍ ଗେହ୍ଲେଇ ରାନୀ ଗୋ। ହେଲା ତ ମୋର୍ ସୁନା। ଆଗୋ ବାବୁ। ହଁ, ହଁ। ଯେତେବେଲେ ତୁମେ ଚାରି ଭାଇ ମାରଲ ଜୀବ ମାନେ, ହଁ, ହଁ। ସେ ଜୀବ ମାନଙ୍କୁ ନେଇକରି ବୈଷ୍ଣବ ଆଶ୍ରମରେ ଦେଇଦେଲ। ହଁ, ହଁ। ତ ସେଟା ପୁଡ଼େ ପୁଡ଼େ କରି ଖାଇଲ କି କାଁ କଲ? ନାଇଁ ଗୋ, ଆମକୁ ଗୁରୁ ପରୀକ୍ଷା ନେଇଥିଲେ। ଆହା। ସେଥିଲାଗି ସେ ଜୀବକେ ମାରି ତାର ମାନେ କିଏ କେନ୍ ଜୀବ ମାରି ଆନବ? ସତ୍ କି ମିଛ୍ ବୋଲି କରି ତୁମର ଗୁରୁ ତୁମକୁ ପରୀକ୍ଷା କଲେ, ପରୀକ୍ଷା କରିଥିଲେ। ସେ ପରୀକ୍ଷାରେ ତୁମେ ପାସ୍ ହେଇଗଲ। ହଁ ଗୋ ଦୂତୀ। ହଁ, ହଁ, ହେଲା ସିନା ଗୋ। ହେ ଶୁନ ଶୁନ ଗୋ, ଶୁନ ଦୂତିକା। ମୁଆ ପର ଭୁସ୍କି। ଏ ରାଧା ଲାଗି ମୁଇଁ ବଉରା ଚଖା। ଏ ଦୂତୀ ଯା ଦେବୁ ଗୋ ଆନି। ହେ ଆରୁ ଦିନେ କେତେ ଗଲେ ମରି ଯିମି ଗୋ। ହେ ମତେ ଡକ୍ଟର ଦେଲେନ ଲେଖି। ହେ ପିଲାକେ ଡକ୍ଟର ଲେଖଲାନ ପରା ନାଇଁ ବାଞ୍ଚେ ବୋଲିକରି। ତତେ କେ ଲେଖଲାନ? ଇତାକେ ବଲାଙ୍ଗୀର ନେନୁ କାମ ନାଇଁ ଦେଲା। ହଁ। ସମ୍ବଲପୁର ବି ନେନୁ କାମ ନାଇଁ ଦେଲା। ନାଇଁ ଦେଲା। ବୁର୍ଲା ବି ନେନୁ କାମ ନାଇଁ ଦେଲା। ସତେ କେଁ? ରାୟପୁର ନେଲାକେ ଗୁଟେ ଜିନିଷ ବାହାରଲା। କାଣା ବାହାରଲା? ଇତାକେ ସବୁ ସବୁ ଟେଷ୍ଟ କନୁ, କିଛି ନାଇଁ ବାହାରଲା। ହଁ। ଲାଷ୍ଟକେ ତାର ୟୁରିନ୍ ଟେଷ୍ଟ କନୁ। କାଣା ବାହାରଲା? ଇନଫେକ୍ସନ ହେଇଛେ। ଓ, ହେନ୍ତା କେଁ? ହଁ। ହେଥିର୍ ଲାଗି ସେନେ ହେନ୍ତା ହଉଛେ। ହଁ। ସଖା ହୋ, ଏ ଶୁନ ଶୁନ ଗୋ ଶୁନ ଦୂତିକା, ମୁଇଁ ବଉରା ଚଖା। ଶୁନ ଶୁନ ଗୋ ଶୁନ ଦୂତିକା, ରାଧା ଲାଗି ମୁଇଁ ବଉରା ଚଖା। ଏ ଦୂତୀ ଯା ଦେବୁ ଗୋ ଆନି। ହେ ଆରୁ ଦିନ କେତେ ଗଲେ ମରି ଯିମି ଗୋ, ମତେ ଡକ୍ଟର ଦେଲାନ ଲେଖି। ହେ ଆରୁ ଦିନ କେତେ ଗଲେ ମରି ଯିମି ଗୋ, ମତେ ଚୁମାଲାନ ଡାକି। ଆରେ ଖାଲି କୁତାତି ବୋଲୁଛୁ ଯେ। ଆଗୋ ବାବୁ। ହଁ। କାଣା ହେଇଛେ ଜାନିଛ? କାଣା ହେଇଛେ ଗୋ ବାବୁ? ଆଗୋ କରୁଥିଲି ରାଧାକେ ପ୍ୟାର, ଜିନ୍ଦଗି ହେଲା ମୋର୍ ବେକାର। ବଲାଙ୍ଗୀର ବୁର୍ଲା କଟକ ଛାଡ଼ି ଦେଲିନ ଗୋ, ନାଇଁ ଛାଡୁଛେ ଇ ବେମାର। ଆଗୋ କରୁଥିଲି ରାଧାକେ ପ୍ୟାର। ହେଇଗଲିନ ବେକାର। ବଲାଙ୍ଗୀର ବୁର୍ଲା କଟକ ଛାଡ଼ି ଦେଲିନ ଗୋ, ନାଇଁ ଛାଡୁଛେ ଇ ବେମାର। ସେ କଲା କାଣା ଦୂତୀ ଗୋ, ଆର୍ ଭୋକ୍ ସୋସ୍ ବି ନାଇଁ ଲାଗବାର୍ ନ, ପୁରା ବିଲକୁଲ ଖାନା ପିନା ବି ଛାଡ଼ି ଦେଲିନ ଗୋ ମୋର୍ ଧନ। ବାଃ। ତତେ ଖାଇଲେ ଝୁମରା ନାଇଁ ଲାଗୁଥିବା। ତୋର୍ ଦିଲ୍ ପରଛା, ପିଲାର୍ ଦିଲ୍ ପରଛା ଚିରି ହେଇଯାଇଛେ। ହଏ, ହଏ, ହଁ, ହଁ, ହଁ। ଦୂତୀ ଗୋ, ଆରେ ଏନ୍ତା ବତ୍ରେ ସେ କଲା କାଣା, ଛାଡ଼ି ଦେଲିନ ମୁଇଁ ଖାନା ପିନା। ସତେ କାଁ? ଏ ଦୂତୀ ଯା ଦେବୁ ଗୋ ଆନି। ଗୁଲା ଦେଖ ଏ ପିଲା। ଆନି ନେମି। ହଁ, କାଇଁ ଆନି ନେମି ମା ଏ ପିଲାକେ? ମୋର୍ ବାପ ପଲା ଜାନି ନେମି। ସଖା ହୋ, ହେ ଆରୁ ଦିନ କେତେ ଗଲେ ମରି ଯିମି ଗୋ, ତୋତେ ନ ଦେଖି। ଆରୁ ଦିନ କେତେ ଗଲେ ମରି ଯିମି ଗୋ, ମତେ ଯମ ଆଇଲା ନ ଡାକି। ବାବୁ ଗୋ। ହଁ ଗୋ ଦୂତୀ। ତୁମର ମାଇକେ ଆନିନେଲେ ତୁମେ ଭଲ୍ ହେବ। ତୁମେ ଯେନ୍ତା ହେଲେ ବି ମୋର୍ ମାଇକେ ଆନି ଦେବାକେ ପଡ଼ବା ଗୋ ଧନ। ମାଇକେ ଆନିନେମି। ହଏ ଗୋ।